ଏଇ ଦେଖ, ଆଜି ତୁମକେ କାହାଣୀ ଶୁଣାବୁ। ନଦୀର ସେ ଖଣି। ହଁ। କୁକୁରା ଗଞ୍ଜା ଡାକୁଥାଏ। ହଁ। ଡାକୁଥାଏ ଯେ କୁଲିଆ ଶୁଣଲା ଆରୁ କେନ୍ତା ସେ ଖଣକେ ଯାଇ ପାରମି। ହଁ। ଆରୁ କୁକୁରା ଖାଇ ପାରମି ବଏଲା। ଏତ୍କେ ନତରେ ତରେ ନତରେ ତରେ ବୁଲୁଥାଏ। କୁମିରକେ ଦେଖଲା। ଆଉ କୁମିର ଭାଇ, ଆସ ତ ହୋ ଆସ। କାଁ ବଲଛ ହୋ କହ। ମତେ ସେ ଖଣକେ ଟିକେ ନେଇ ଦିଅ ହୋ ବଏଲା। କାଁ କରି ଯିବ ହୋ ତମେ? କୁକୁରା ଗଞ୍ଜା ଡାକୁଛେ ହୋ। ଆର୍ ମୁଇଁ ଆନି ଯାଏସି ଖାଏବା ବଏଲା। ହଁ, ମତେ ଆନିଦେବ ତ? ହଏ ହୋ, ତମକେ ଆନିଦେମି। ମତେ ତମର ପିଠେ ବସା ନିଅ ବଏଲା। ପିଠେ ବସାଲା, ନେଲା। ସେ ଖଣ ଉତରେଇ ଦେଲା। କୁକୁରାକେ ଧରଲା। କୁଲିଆ ପେଟ୍ ପୁରତୁନ୍ ଖାଏଲା। ଆର୍ ଆସ ହୋ କୁମିର, ମତେ ସେ ଖଣକେ ନେଇଦେବ ବଏଲା। ଦିଅ ହୋ, ଏନ୍ତା ହେଲେ ମତେ ଭାଗେଇ ବଏଲା। ନାଇଁ ହୋ, ସେ ଖଣକେ ଚାଲ। ଏଡ଼େ ଗୁଠି ଗେଠି ଗୁରାକେ ଢିଲା ବାନ୍ଧି ଦେଇଛେ। ଦେଖ, ମୁଇଁ ଢିଲା ବାନ୍ଧି ଦେଇଛେ, ତମକେ ଆନି ଦେଇଛେଁ ଯେ, ତମକେ ସେ ଖଣେ ଦେମି। ହଁ, ଚାଲ ବସ ବଏଲା।